ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର୍ ଜୁହାର, ସାନମାନକୁ ମୋର୍ ଭଲ୍ ପାଏବା। ଇହାଦେ 8 ବାଜିଗଲାନ। ମୁଇଁ ଅଧାତିଆ ରାନ୍ଧି ଦେଇଛେଁ, ଅଧାତିଆ ମାନେ ଦାଏଲ୍ ଆର୍ ବାଇଗନ୍ ଭର୍ତ୍ତା ତ କରିଦେଇଛେଁ, ଜଲ୍ଦି ଯିବେ ବୋଲିକରି ମୁଇଁ ଅଲଗା ଆଉ କିଛି କରି ନି ପାରି, ବାଇଗନ୍ ପୋଡ଼ିକିନା ଭର୍ତ୍ତା କରିଦେଲି ଜଲ୍ଦି କରି। ଆଉ ବଡ଼ ନିନି ଇହାଦେ ଉଠବାନ ଟିଉସନ୍ରୁ, ମୁଇଁ ଜଲ୍ଦି ରାନ୍ଧସିଁ, ରାନ୍ଧଲେ ଖେଇକରି ଯିବା। ବାବୁ ବି ଇଟା ଉଠିଗଲାନ, ମୋର୍ ପଛଆଡ଼େ ଏଦେ ଠିଆ ହେଇଛେ ଦେଖୁନ୍। ଆଉ ନିନି ବି ଉଠିଗଲାନ। ଆଉ ଆପଣମାନକୁ ମୁଇଁ ବନ୍ଧାକୁବି ଭାଜିକିନା ଦେଖଉଛେଁ, ମୁଇଁ କେନ୍ତାରେ ଭାଜସିଁ ଯେ। ଦୁଇଟା ଉଠିଲେନ, ଇଟା ହଇରାଣ କରବେ ଇହାଦେ। ଏମାନକୁ ବି ଦାଁତ୍ ଦୁତା ଘସେଇ ଦେସିଁ, ଦେଖଉଛେଁ ଇହାଦେ। ଦେଖୁନ୍, ବନ୍ଧାକୁବିକେ ଏନ୍ତା କରି କାଟିଦେମା, ସରୁ ସରୁ ମାନେ ପତଲା ପତଲା କରି, ଲମ୍ବା ଲମ୍ବା କରି କାଟ୍ମା। ଗୁଟେ ଗୁଟେ ବନ୍ଧାକୁବି ହୁଏନି, ନାଇଁ ହେଲେ ଗୁଟେ ଗୁଟେ ନିକା ବହୁତ୍ ବଢ଼ିଆଁ ପୁରା ଲମ୍ବା ଲମ୍ବା ବାହାରସି, ଭାଜିଲେ ବଢ଼ିଆଁ ଦେଖାଯାଏସି, ଭଲ୍ ଦିଶ୍ସି। ହେନ୍ତା ହିସାବେ ଇଟା କାଟୁଛେଁ ଯେ ହଉଛେ ନି। ଗୁଟେ ଗୁଟେ ପୁରା ସାଇଜ୍ରେ ବାହାରି ଯାଏସି। ଏନ୍ତା ଲମ୍ବା ଲମ୍ବା ହେଲେ ଦେଖୁନ୍, ଭଲ୍ ହେସି। ଆମର୍ ନିନି ବି ଦେଖ, ପାଖେ ପାଖେ ସେ ସବୁବେଲେ ଥିସି ନ, ଉଠଲା ମାନେ ହଇରାଣ କରସି। ଏବର୍ ବନ୍ଧାକୁବି ମାନେ ତ ବଢ଼ିଆଁ କଷିଟା ମାନେ ଆସ୍ବା। ଶୀତ୍ ଦିନିଆଟା ଭଲ୍ ଲାଗ୍ସି, ଖରା ଦିନିଆଟା ଟିକେ ଇଏ ଲାଗ୍ସି। ଆଲୁକେ ଦେଖୁନ୍, ତାର୍ ଛାଲି ଛଡ଼େଇ ଦଉଛେଁ। ଏଟାକେ ବି ପତଲା ପତଲା କରି ଲମ୍ବା ସାଇଜ୍ରେ ଏଟାକେ ବି କାଟିଦେମା। ଆଗେ ଚକି ଚକି କରିଦଉଛେଁ, ତାର୍ ପରେ ତାକେ ସରୁ ସରୁ କରି କାଟିଦେମା। ତରକାରୀ ଠାନୁ ଭଜାଟା ତ ବେଶୀ ଟେଷ୍ଟ ଲାଗ୍ସି ବାଗିର୍ ଲାଗ୍ସି ମତେ। ବହୁତ୍ ବଢ଼ିଆଁ ଲାଗ୍ସି। ଆପଣମାନେ ଥରେ ବି କରିକିନା, ଯେନ୍ମାନେ କରୁଛନ୍ ତ ଜାନିଥିବେ, ଆଉ ଯେନ୍ କରବାର୍ ବି କରିକିନା ଖାଇ ଦେଖିବେ। ଉଇଲ୍କେ ଇଟା କାଟୁଛେଁ, ଉଇଲ୍କେ ବି ଏନ୍ତା ଲମ୍ବା ଲମ୍ବା କାଟି ଦଉଛେଁ। ଇଥିନ୍ ସେ ଗ୍ରୀନ୍ ମଟର୍ ଥିଲେ ବି ମିଶାଲେ, ଇହାଦେ ତ ଶୀତ୍ ଦିନ୍ ହେଲାନ, ବହୁତ୍ ବଢ଼ିଆଁ ମିଲବା। ଗ୍ରୀନ୍ ମଟର୍ ବି ଦେଇଦେଲେ ଭଲ୍ ଲାଗ୍ସି ଭାଜିଲା ବେଲେ। ଦେଖୁନ୍, କଢ଼େଇ ଗରମ୍ ହେଇଗଲାନ। ମୁଇଁ ସୁର୍ଷୋ ତେଲ୍ରେ ଟିକେ କରୁଛେଁ, ଭଜା ଟିକେ ଭଲ୍ ଲାଗ୍ବା ବୋଲିକରି। ସୁର୍ଷୋ ଇଟା। କେନ୍ତା ଫୁଟୁଛେ ଦେଖୁନ୍। ଏ କଞ୍ଚା ମିର୍ଚା ଦୁଇଟା ଚିରିକିନା ପକେଇ ଦେଉଛେଁ। ଉଇଲ୍କେ ପକେଇଦେଲିନ। ଏଟାକେ ଟିକେ ବାଗିର୍ ଭାଜ୍ମା ଖାଲି। ମୁଇଁ ଘାଏକେ ବି ଥରେ ଥରେ ଦେଇଦେସି, ବନ୍ଧାକୋବି ଆଲୁ ସାଙ୍ଗେ ବି ଦେଇଦେସି, ଟିକେ ଭାଜି ଦେସି ବେନି। ଇହାଦେ ଧୁଇ ଧୁଆ କିନା ଏଟା ରଖିଥିନି, ଛାନି ଦେଇଥିନି। ମାନେ ଭାଜ୍ମା। ଏ ଭଟ୍ଟା ମାନେ ତ ଆରାମରେ ସିଝି ଯାଏସି। ଖରା ଦିନଟା ବି, ଖରା ଦିନେ ଟିକେ ହେସି, ଟିକେ ରେଠେଇକିନା ରହେସି ଯେ, ହେଲେ ବି ମାନେ ଭାଜି ଜାନ୍ଲେ ଏଟା ବି ଭଲ୍ ଲାଗ୍ସି। ମାନେ ଭାଜ୍ବାଟା ବେଲେ ଇ ଗ୍ୟାସ୍ ଉପରେ ଇଏନ, ମାନେ କେନ୍ ଜାଗାରେ ଆମେ ହାଇ କର୍ମା, କେନ୍ ଜାଗାରେ ସିମ୍ କର୍ମା, ସେ ହିସାବେ। ନାଇଁ ହେଲେ ପୁଡ଼ିଯିବା, କଞ୍ଚା କଞ୍ଚା ଭିତରେ ରହିଯିବା, କେଚ୍ କେଚ୍ କର୍ବା, ସେ ହିସାବେ। ମୁଇଁ ଆଗ୍ଲନ୍ ଦେଖୁନ୍, ଏଟା ପାଏନ୍ ବାହାରିବା ବୋଲି ନୁନ୍ ନି ଦେଇଥାଇ, ଇହାଦେ ନୁନ୍ ଦେଇଦେନି। ସାଙ୍ଗେ ସାଙ୍ଗେ ଦେଇଦେଲେ ନୁନ୍ କାଣା ହେସି କି ପାଏନ୍ ବେଶୀ ଇଏ ହେଇଯାଏସି। ଟିକେ ଭାଜ୍ଲା ବାଗିର୍ କରିଦେଇଥିଲେ ଆମେ ଧୁଇଥିମା ଯେନ୍ ପାଏନ୍ ମରିଯିବା। ଆରୁ ନୁନ୍ ଦେଲେ ଯେନ୍ଟା ବି ଯେନ୍ ପରିବା ବି ହଉ ଭାଜ୍ମା ବଏଲେ ଭଲ୍ ହେସି, ଟିକେ ପାଏନ୍ ମରିଗଲା ପରେ ନୁନ୍ ଟିକେ ଦେଲେ। ମତେ ତ ନାଇଁ ହେଲେ କଡ଼େଇରେ ଲଟ୍କିଲା ବାଗିର୍ ଲାଗ୍ସି। ହଲ୍ଦି ଦେଇ ଦଉଛେଁ। ମିର୍ଚା ଗୁଣ୍ଡ ଟିକେ ଦେଇଦେଇଛେଁ। ଏଟାକେ ଭାଜିଦେମା, ମିଶିଯିବା ସବୁଆଡ଼େ। ଭଲ୍ ଦେଖା ବି ଯାଏସି, ଭଲ୍ ଦିଶ୍‌ସି ବି, ଖାଏବାର୍ ଲାଗି ବି ଭଲ୍ ଲାଗ୍‌ସି। ଦାଏଲ୍ ଟିକେ ଭଜା ଟିକେ କରିଦେମା ବେଲେ ବି ଆରାମସେ ଖାଇଦେମା। ଏନ୍ତାଟା ତ ବାସି ଭାତ୍ ସାଙ୍ଗେ ଖାଏଲେ ବି ଇ ଭଜା ବହୁତ୍ ବଢ଼ିଆଁ ଲାଗ୍‌ବା। ଏ ପାତଲ୍‌ଘଣ୍ଟାକେ ମୁଇଁ ପଛେ ଦେଇଛେଁ। ଏଟାକେ ଦେଇକିନା ଟିକେ ଢାପି ଢୁପା ଦେମି, ମାନେ ସିମ୍ କରିଦେମି ଗ୍ୟାସ୍‌କେ ଏଇଟା। ଆଉ ସେ ସିଝବା। ଢାପି ଦେଲେ ନୁନ୍ ନୁନା ତ ସବୁ ପଡ଼ିଛେ। କରିଦେଇକରି ଦେଖୁନ୍ କେନ୍ତା ଭଜା ବଢ଼ିଆ। ମୁଇଁ ଯାହେଲେ ସିଝଲା ନା କିନି ବୋଲି ଟିକେ ଦେଖି ଦେଖୁଛେଁ ଆଲୁ ଟିକେ। ଏ ଗରମ ମସଲା ଟିକେ ମୁଇଁ ଦେଇଦେଇଛେଁ। ଇନ କରି ମସଲା ଦେଲେ ବି ହେବା, ସବଜି ମସଲା ଦେଲେ ବି ହେବା। ଯେନ୍ ମସଲା ଆମେ ଦେମା, ସେ ମସଲାର ବାସ୍ନା ଟିକେ ଆସ୍‌ବା ଆଉ। ଆପଣମାନେ ଥରେ ବି କରିକିନା ଖାଇ ଦେଖୁନ୍ ଆଉ ମତେ କମେଣ୍ଟ କରିକିନା କହୁନ୍। ଏଟା ମୁଇଁ ଗ୍ୟାସ୍ ବନ୍ଦ କରିଦେନି, ହେଇଗଲା। ଏଇଟା ଆମର୍ ଭଜା ରେଡ଼ି। ଏଇଟା ଆମର୍ ଥିଲା ଆଜି ଲଞ୍ଚ ଥାଲି, ବାଇଗଣ ଭର୍ତ୍ତା, ଦାଏଲ୍। ଏ 12:30 ହେଇଗଲାନ। ଇଟା କପଡ଼ା ଲତା ମୁଇଁ ଶୁଖେଇଥିନି, କେତେ ଖରା କରୁଛେ ଦେଖୁନ୍। ସକାଲେ ଶୁଖେଇଥିନି ଅଧା, ଗାଧଲା ବେଲେ ସଫା କରିଥିନି, ଆର୍ ମୋର୍ ଗାଧଲାଟା ସେ ମଝିଆ ନିନି ଗାଧଲାଟା ଥିଲା ତାଲି, ମୁଇଁ ଗାଧିକିନା ଥୁଇ ଦେଇଥିନି, ଆର୍ ଇଟା ମୁଇଁ ସଫା କରିଦେଇଥିନି ଆଗ। କେତେ ଖରା ହଉଛେ ଦେଖୁନ୍। ଯା ଶୁଖେଇ ଦେସି, ମାନେ ବସିଥିମା ଯେ କାଁ କର୍ମା ବୋଇଲି, ଆରୁ ବସିଥିବାର ଅପେକ୍ଷା ଯେନ୍ କାମ ହଉ କରିଦେବାରଟା ଭଲ୍ ଏ। କପଡ଼ା ନି ହେଲେ ଗଦା ହେଇକିନା ରହିଯିବା ବେନି, ଆରୁ ଫେର୍ ସଫା କରିଦେନି। ସମସ୍ତଙ୍କର୍ଟା ସଫା କଲା ବେଲ୍‌କେ ତ ବହୁତ୍‌ଟେ ହେଇଯାଏସି। ୟା ଶୀତ୍ ଦିନ୍ ହେଲାନ ଯେତେ ବହୁତ୍‌ଟେ ସଫା କରବାର୍‌କେ ପଡ଼ବା ମତେ। ସବୁ ଗରମ୍ ଜିନିଷ୍ ମାନେ ପିନ୍ଧବେ ଯେ, ଶାଲ୍ ସୁଇଟର୍ ସବୁ ବାହାର୍ କଲେ। ବହୁତ୍ କପଡ଼ା ଧୋଇବାର୍‌କେ ପଡ଼୍‌ସି ଶୀତ୍ ଦିନେ। ଏନ୍ତା ଦେଖୁନ୍, ମୁଇଁ କପଡ଼ାକେ ସବୁବେଲେ ଏନ୍ତା ଉଲ୍ଟେଇକିନା ଶୁଖାସିଁ। ଆପଣମାନେ ବି ଯେନ୍‌ମାନେ ନି ଉଲ୍ଟାନ୍ ବି ଉଲ୍ଟେଇକିନା ଶୁଖାବେ। କାଏଁ ହେଲା ଯେ ଦେଖ, ଆଜିକାଲି କପଡ଼ାମାନେ ଆମେ କେତେ ରେଟ୍ ଦେଇକିନା ଘିନୁଛୁଁ। ସବୁ କଲର୍ ଫେଡ୍ ହେଇଗଲେ ଯେନ୍ କପଡ଼ାର ବି ହଉ, ତାର ମାନେ ଭଲ୍ ନି ଲାଗେ ପିନ୍ଧବାର୍ ଲାଗି। ଗାଁମାନକୁ ତ ବହୁତ୍ ମୁଇଁ ଏନ୍ତା କରସନ୍ ଦେଖ୍‌ସି, ମାନେ ଏନ୍ତା ଏକା ପକେଇ ଦେସନ୍, ଯେତେ ଦାମ୍ ଦେଇଥିଲେ ବି। ହେଲେ ମୁଇଁ ମାନେ ଛୋଟିଆ ଜିନିଷ୍ ଗୁଟେ ହେଲେ ବି ମୁଇଁ ଉଲ୍ଟାସିଁ, ଯେନ୍‌ଟା ଉଲ୍ଟା ନି ହେଇଥିବା। ଦେଖୁନ୍, ଇଟା ଆମର୍ ବାବୁ ନିନି 2 ବଜେ ଆଡ଼େ ଭାତ୍ ଖାଉଛନ୍, ଖାଏମୁ ବଏଲେ ଯେ। ଇଟା ଫେର୍ ସୁଜି ବନେଇ ଦେଇଥିନି, ଆମର୍ ନି ଆଏଲା ଆରୁ ନି ଖାଏବା। ଦେଖୁନ୍, ଇଟା ମୁଇଁ ଲିଷ୍ଟ ଇଟା କରୁଛେଁ, ହ୍ୱାଟ୍ସଆପ୍‌ରେ ପଠାମି ତାର୍ ବାପା ନିକେ ବୋଲିକରି। ନି ଲେଖିଦେଲେ ନି ଆନନ୍। ଯା ଲେଖିକିନା ହ୍ୱାଟ୍ସଆପ୍‌ରେ ପଠେଇଦେଲେ ସେ ଆସ୍‌ଲା ବେଲେ ସନ୍ଧ୍ୟାରେ ଆନିକିନା ଆସ୍‌ବେ। ସାମାନ୍ ପତର୍ ସରିଯାଇଛେ ତ। ଯା ଆମର୍ ନିନି ଦେଖ, ମୁଇଁ ଲେଖ୍‌ମି ବୋଲିକିନା ହେରା ଦେଖୁଛେ, କାଣା ଲେଖୁଛ ବୋଲଛେ ଆର୍ କହୁଛେ। ସେ ଯାହା କଲେ ବି ପାଖେ ପାଖେ ସେ କାଣା କରୁଛନ୍ ବୋଲି ଦେଖୁଥିବାନ। ଆଉ ଆପଣମାନେ ଭିଡ଼ିଓ ମାନେ ମୂଲରୁ ଲାଷ୍ଟ ତକ୍ ଦେଖୁନ୍। ଆମର୍ ବାବୁ ଦେଖ, ହାଏ କରୁଛେ। ଭଲ୍ ଲାଗଲେ ଲାଇକ୍‌ଟେ କରିଦଉନ୍। ଯେନ୍‌ମାନେ ସବସ୍କ୍ରାଇବ୍ ନାଇଁ କରବାର୍ ଆଉ ଦେଖୁଛନ୍, ସବସ୍କ୍ରାଇବ୍ କରିଦଉନ୍। ଆପଣମାନଙ୍କର୍ ସାଙ୍ଗମାନଙ୍କର୍ ସାଙ୍ଗେ ସେୟାର କରୁନ୍। ଆଉ ମାନେ ଭୁଲ୍ ହେଇଥିଲେ କି ଭଲ୍ ହେଇଥିଲେ କମେଣ୍ଟ କରିକିନା ମତେ ଜଣାଉନ୍। ଦେଖ, ମୁଇଁ ଲେଖୁଛେଁ ମନେ ପକେଇ ପକେଇ। ଆମର୍ ନିନିକେ ଫେର୍ ପଚରୁଛେଁ, କାଣା କହେମି ଲେଖ୍‌ମି ବୋଲି। ମନେ ନି ପଡ଼େ ଏକା। ଫିର୍। ଫେର୍ ଯେନ୍ କାମ୍ ଥିବା, ଯେନ୍ଟା ରାନ୍ଧା ବଢ଼ା ହେବା, ସେ ଜିନିଷ୍କେ ମନେ ପଡ଼୍ସି, ଇଟା କହେମି, ଲେଖ୍ମି ବୋଲୁଥିସି, ମନେ ନି ପଡ଼େ। ଫେର୍ ଇ ଜିନିଷ୍ ନିନ ବେଲେ ଲେଖି ନି ଦେଲ ଆଉ କହେବେ। ଦୁକାନ୍ ଟିକେ ଆମର୍ ଇନୁ ଟିକେ, ମାନେ ଟିକେ ଦୂର୍ ପଡ଼ି ଯାଏସି ତ, ଛୁଆମାନେ ସାଇକେଲ୍ରେ ଯାଏସନ୍, ନାଇହେଲେ ମୁଇଁ ବି ଯାଏସିଁ ଯେ। ଘାଏକେ ଆନି ଆଏବାରଟା ଭଲ୍ ବଲସିଁ, ତଥାପି ଯେନ୍ ଜିନିଷ୍ ସରିଗଲେ ଯିବାର୍କେ ପଡ଼୍ସି, ଆର୍ କାଁ କର୍ମା। ତଥାପି ଭୁଲି ଯାଏସିଁ, ଯେତେ ଲେଖ୍ଲେ ବି, ଯେନ୍ ଜିନିଷ୍ ଗୁଟେ ହଉ ଛାଡ଼ି ହେଇଯାଇଥିସି। ଛୁଆମାନେ ଇଟା କାଣା କାଣା ବଦମାସି କରୁଛନ୍ ଯେ ମୁଇଁ କହୁଛେଁ। ଦେଖୁନ୍, ଏନ୍ତା ଲେଖିଦେସିଁ ଆର୍ ମୁଇଁ ହ୍ୱାଟ୍ସଅପ୍ କରିଦେସିଁ ବୋଲେ ଧରିକିନା ସନ୍ଧ୍ୟା ଆନବାର୍ କଥା। ଚପଲ କାଏଁ? ଚପଲ ପିନ୍ଧିବୁନି? ହଁ, ପିନ୍ଧ, ପିନ୍ଧ। ନାଇଁ, ନାଇଁ, ସିଆଡ଼େ ନାଇଁ। କାହ୍ନା, ଛି, ଅସନା। ଇଆଡ଼େ ଆସ। ତୁଇ ବସ୍, ବସାନୁ କେନ୍ତା ବସାସୁ ଯେ? ଜସ୍ମିନା, ଜସ୍ମିନା। ହଁ, ଦେ, ତୁଇ ବସିବୁ ହେଲା। ତୁଇ ବସିବୁ? ଗୋଡ଼ ଉପରେ ଏମିତି କଲୁ। ଦେଖୁନ୍, ଯେନ୍ଟା ଲିଷ୍ଟ କରିଥିନି ମୁଇଁ ସାମାନ୍ ଆନବାର୍ ଲାଗି, ଇଟା ଆନିଛନ୍। ଯେନୁ ଆନବାର୍ କଥା କହିଥିନି, ସେନୁ ମିଲ୍ରୁ ନି ଆନି, ଦୁକାନୁ ଆନିଛନ୍। ଅଧେ ଆନିଛନ୍, ଅଧେ ନି, ଲେଟ୍ ହେଇଗଲା ବଇଲେ। ମୋର୍ ଭିଡ଼ିଓକେ ଇନ ମୁଇଁ ଏଣ୍ଡ କରୁଛେଁ। ବାଏ।